ଜୁହାର, ବରଗଡ଼ ଟାଇମ୍‌ରେ ଆପଣଙ୍କର ସ୍ୱାଗତ। ବରଗଡ଼ ଦିନ ଦ୍ୱିପହରେ ହତ୍ୟାକାଣ୍ଡ। ସୂଚନା ଅନୁସାରେ, ବରଗଡ଼ ସହର ସ୍ଥିତ ବାନ୍ଦରଟିକରା 18 ନମ୍ବର ୱାର୍ଡ ସୁନାରୀ ଗଳିଠାରେ ସୁଶାନ୍ତ ସାହୁ ନାମକ 35 ବର୍ଷୀୟ ଯୁବକଙ୍କୁ ଟାଙ୍ଗିଆରେ ହତ୍ୟା କରାଯାଇଥିବା ଅଭିଯୋଗ ଆଣିଲେ ପରିବାରବର୍ଗ। ତେବେ ଦିନ 2ଟା ପରେ ମକସିର ସାହୁ ନାମକ ବ୍ୟକ୍ତି ସୁଶାନ୍ତଙ୍କୁ ହତ୍ୟା କରି ଘର ଭିତରେ ଲୁଚାଇ ରଖିଥିବା ଅଭିଯୋଗ। ମକସିର ମୃତକ ସୁଶାନ୍ତଙ୍କ ସହ ପୂର୍ବରୁ ମଧ୍ୟ ଗଣ୍ଡଗୋଳ କରିଥିବା ବେଳେ ଆଜି ନିର୍ମମ ଭାବେ ମକସିରକୁ ହତ୍ୟା କରିଥିବା ମୃତକର ଭାଇ ଜଣାଉଛନ୍ତି। ତେବେ ଘଟଣାସ୍ଥଳୀକୁ ବରଗଡ଼ ଅତିରିକ୍ତ ଏସ୍ପି ତପନ କୁମାର ମହାନ୍ତି ପହଞ୍ଚି ତଦନ୍ତ ଆରମ୍ଭ କରିଛନ୍ତି। ତ ସାହୁକେ ଆଜି 4:30ରୁ 5 ବଜେ ଭିତରେ ଗୁଟେ ସେ ମକସିର ସାହୁ ବସନ୍ ଗୁଟେ ପିଲାଟେ, ସେ ତାମାନେ ରାସ୍ତାରେ ଆସୁଥିଲା ଆଉ ତାହାକେ ପଛଆଡ଼ୁ ତାମାନେ ହତ୍ୟା କରିଛେ। ମାନେ କଇଁଆଥି ହଉ କି କଟରାଥି, ତାମାନେ କାଏଦେ ତିନି ଚାରି ଥର ତାମାନେ ପଛକେ ମାରିଛେ। ଇ ତାମାନେ ସେନ୍ସଲେସ୍ ଭିତରେ ହେଇଯାଇଛେ, ତାହାକେ ତାମାନେ ଘରକେ ତାମାନେ ଘିଚି ନେଇଛେ ଆଉ ତାର ସେ ଖଟ୍ ତଲେ ତାମାନେ ପକେଇ ଦେଇଛେ। ଆଉ ସେ ତାମାନେ ପଲେଇ ଯାଇଛେ। କେନ୍ତେ ଜାନଲ ତୁମେ ଏଇଠି ଏନୁ ରଖିଛେ ବୋଲିକରି? ଆମେ ଯେତେବେଲେ ଖୁଜା ଖୁଜି କଲୁ, ମାନେ ସେ ଘରେ ତାମାନେ ବହୁତ୍ ଲୋକ୍ ମାନେ କହେଲେ ଯେ ତାମାନେ ଘର ଭିତରୁ ତାମାନେ ରକତ୍ ବାହାରୁଛେ, ବ୍ଲଡ୍ ବାହାରୁଛେ, କେଁଥିର୍ ବ୍ଲଡ୍ ଏ, କେଁଥିର୍ ରକତ୍ ଏ ବୋଲି ଜାନିକରି କଥାବାର୍ତ୍ତା ଚର୍ଚ୍ଚା ହେଲେ। ଯେତେବେଲେ ତାମାନେ 6 ବଜେ ଆଡ଼େ ଯେତେବେଲେ ପୁରା ସେ ଘରକେ ଯେତେବେଲେ ଆମେ ଯେତେବେଲେ ଢୁକଲୁ, ସେନୁ ତାମାନେ ଦେଖଲୁ ଯେ ଆମର୍ ଭାଇ ଏ ବୋଲିକରି। ମାନେ, ଆଉ ସେ ତାମାନେ ପୁରା ତ ପଡ଼ିଥିଲା, ପୁରା ତାମାନେ ଘର ରକ୍ତ ପାବୁ ସବୁଆଡ଼େ ତ ହେଇଯାଇଛେ। ଆଉ ବହୁତ ତାମାନେ କଷ୍ଟରେ ତାମାନେ ତାକେ ହତ୍ୟା କରିକି ମାରିଛି। କାଣା ଚାହୁଁଛନ୍? ତାହାକେ ଆମକୁ ତାମାନେ, ମାନେ କଠୋର ନୁ କଠୋର ସଜା ହେବା କଥା, ଆଉ ତାହାକେ ପୁରା ଇମିଡିଏଟ୍ ମାନେ ପୁଲିସ ଆକ୍ସନ ନେବା କଥା। ଆଉ ତାର୍ ପରେ ସେ ତାର୍ ବାପାକେ, ତାର୍ ଦାଦାକେ ଅଲରେଡି ବର୍ଷେ ଆଗରୁ ସେ ଘରୁ ଖେଦି ନେଇଛେ। ଆଉ ସବୁବେଳେ ସେ ତାମାନେ ମାରମି କାଟମି ମାନେ ତାର୍ ଦାଦାକେ ସେ କହେ ବୋଇଲେ ଆମେ ମାନେ ଧ୍ୟାନ ନାଇଁ ଦଉଥେଁ। ତାର୍ ଦାଦା ଆଉ ତାର୍ ବାପା କମ୍ପ୍ଲେନ ବି କରିଥିଲେ ଥାନାନୁ, ମାନେ ଗଲା ବର୍ଷ ଯେ ଇ ଆମକୁ ଏନ୍ତା କାଟମି ମାରମି ବୋଲିଛେ, ପୁଲିସ କେନ୍ସି ଆକ୍ସନ ବି ତାମାନେ ଯେତେବେଲେ କେନ୍ସି ଆକ୍ସନ। ଇହାଦେ ଯେତେବେଲେ ତାର୍ ଦାଦା ଆମକୁ ତାମାନେ କହୁଛେ ଯେ ଆମେ ଏଫଆଇଆର ଦେଇଥିଲୁ ଆଗରୁ, କିଛି ନାଇଁ କଲେ ବୋଲୁଛନ୍। ବରଗଡ଼ରୁ ମୁନ୍ନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍।